Hello friends, good morning, welcome to my YouTube channel ବିକାଶ ପୂଜା ରାଗରା। ତ ଆପଣମାନେ ଦେଖିପାରୁଥିବେ, ମୁଇଁ ରେଡ଼ି ସେଡ଼ି ହେଇଯାଇଛେଁ ଗାଧେଇ କରିକିନି। ତ ମୁଇଁ ଯାଉଛେଁ ପଞ୍ଚାୟତ। କେନ୍ତା ଦିଶୁଛେ ଆପଣମାନେ ମତେ କମେଣ୍ଟ କରିବେ ଆଉ ଜଣାବେ, ହେଲା। ହାବେ ଚପଲ, ଚଲବା ପଞ୍ଚାୟତ ଗଲେ କାଣା ଷ୍ଟାଇଲ୍ ମାରିକିରି ଯିବେ କାଏଁ, ହେଁ? ତ ନନୀର ବାପା, ଚାଲ ନନୀର ବାପା କହିଲେ ସାମାନ ଫେର୍ ଆନିକିରି ଆଇବା ହେ ଆଡ଼ୁ, ତ ସାଙ୍ଗେ ନେଇକିରି ଯିବି କହିଲେ। ଆଉ ସାଇକେଲରେ ନି ହେଲେ ପଲେଇଥିତି ନ। ନନୀ ଯାଇଛେ ଖେଲିକା ଯେ, ଦେଖ ତାହେଲେ ପୁରା ତ ଦୂର ଦୂର ଗୁଡ଼ି ପୁରା ହେଇକିରି ତା ବାହାରିଛେ। ଠୁମ୍ପୁ ଠାମ୍ପା କାଁ କାଁଟା ବାହାରି ଯାଇଛେ। ଏନେ ଗୁଟେ, ଏନେ ଗୁଟେ। ଆମର୍ ମେହେନ୍ଦି ମୁଇଁ ଆପଣମାନକେ ନି ଦେଖେନେ, ଆଦେ ସାବିତ୍ରୀ ବ୍ରତ ଦିନ ମୁଇଁ ମେହେନ୍ଦି କେନ୍ତା ମାଖିଥିଲି ଦେଖୁନ୍। ନି ତ ଜାନେ, ଯଥା କଥା ଯେନ୍ତା ଆଇଲା ହେନ୍ତା କରିଦେଲି। ତାପରେ ଆମେ ବାହାରି ପଡ଼ଲୁ ପଞ୍ଚାୟତ। ଦେଖୁନ୍, ଆମର୍ ପୁଲିଆ ପାଖେ ଟ୍ରେନ୍ ବି ଆପଣମାନକେ ଦେଖାବି, ହେଲା। ତାପରେ କା ଦେଖୁନ୍, ରେଲଗାଡ଼ି ଫେର୍ ଦେଖାବି, ଲୋକ୍ ଯିସନ୍ ସେଟା ବି ଦେଖାବି। ନନୀର ବାପା ଯାଇଛନ୍ ଧୁଇ ହେଇ। ନନୀର ବାପା ଯାଇଛନ୍ ହାତେ ନେ ଧୁଇ ହେଇ ଗଛେ, ଗୋଡ଼ ହାତ ଟିକେ ଧୁଇ ଧୁଆ ହେସିଁ କହେଲେ। ଆଉ ଏଇଟା ଆମେ ଏନେ ଠିଆ ହେଇଛୁଁ ଆମର୍ ବ୍ରିଜ୍ ପାଖେ। ଦେଖୁନ୍, 9 ବାଜିବା, ଟ୍ରେନ୍ ଆଉଛେ ସାୟଦ୍। ମତେ ତ ଡର୍ ଲାଗ୍ସି ଏନେ ଏକଲାରୁ। ଦେଖି ପାରୁଥିବେ ଆଦେ ଆମର୍ ରେଲୱେ ଲାଇନ୍। ଆମେ ଏନେ ପିଚୁ ରୋଡଟା ନୂଆ ବନି ଯାଇଛେ। ଲୋକ୍ ଗିରା ପହଞ୍ଚିଲେ ନ କି କେନ୍ତା ଯେ ପତା ନି, ମୁଇଁ ଦେଖେନ୍ ଛେ। ତ ଟ୍ରେନ୍ଟା ଯାଉଛେ, ସାୟଦ୍ ନି ଦେଖା ଯାଉଛେ। ଦେଖୁନ୍ ତ, ଆୱାଜ୍ ବି ଶୁନା ଯାଉଥିବା ଟ୍ରେନ୍ର। ଆଦେ ଯାଉଛେ ଟ୍ରେନ୍। ଦେଖୁନ୍, ତାର୍ ଇଞ୍ଜିନ୍ର ସେ ପାୱାର ଟାନସି ଯେ ହେଟା ଖାଲି ଦେଖା ଯାଉଛେ। ତ ଟିକେ ଗାଢ଼ା, ଆମେ ଗାଢ଼ାରେ ଅଛୁଁ, ସେ ଉପରେ ଯାଉଛେ ନା ଟ୍ରେନ୍ଟା ବେଲେ ଜନା ନି ପଡୁଛେ। ସେ ଲାଇନ୍ ଥି ଯାଉଛେ, ଏକ, ଦୁଇ, ତିନିଟା ପୁଲିଆ ଅଛେ, ତ ସେ ଫାଷ୍ଟ ପୁଲିଆ, ସେ ଆଡ଼ର୍ ଫାଷ୍ଟ ପୁଲିଆରେ ଯାଉଛେ। ତ ବହୁତ ଖରା ଦଉଛେ। ଆମର୍ ବାଇକ୍ ଦେଖୁନ୍। ତ ମୁଇଁ ପହଞ୍ଚିକିରି ଆପଣମାନକେ ସାଙ୍ଗେ କଥା ଲାଗିବା। ଆଦେ ବାଟୁ ଲୋକଟା ଯାଉଛେ, ବାଟୁ ଯିମୁ। ତାପରେ ଏଇଟା ଆମେ ଯାଉଛୁଁ ବେଲେ ଦେଖୁନ୍, ସେ ଆଡ଼ୁ ବି ଗୁଟେ ମାଲଗାଡ଼ି ଯାଉଛେ, କୋଇଲା ନେଇକିରି ଯାଉଛେ। ତ ଏଇଟା ଆମେ ପହଞ୍ଚି ଗଲୁ ପଞ୍ଚାୟତ, 9:16 ହେଇଥିଲା ପହଞ୍ଚିଲି ଯେ, ଲୋକ୍ ନି ଆଇଥିଲେ ନ। ତାପରେ ଲୋକ୍ ଆସଲେ, 10 ମିନିଟ୍ କେତେ ବସଲୁ। ତାପରେ ପଛେ ଲୋକ୍ ଆସଲେ ବେଲେ ଏଟା ମିଟିଂ ଷ୍ଟାର୍ଟ ହେଲା। ଫେର୍ ଆମକେ ଫେରତେ ଫେରତେ 12 ବାଜିଗଲା। ଫେରବାର୍ ଭିଡ଼ିଓ ବି ଆପଣମାନକେ ଦେବି। ତାପରେ ଏଇଟା ଆମେ ଫେରୁଛୁଁ, ଦେଖୁନ୍, ଆମେ 12 ବାଜିଗଲା ଫେରତେ ଫେରତେ। ତ ଉରାମପଡ଼ା ବାଟେ ଆସଲୁ। ସେ ଦୁକାନ ଯେନ୍ ସାମାନ ଆନମୁ କହୁଥିଲୁ, ସେ ଦୁକାନ ବନ୍ଦ କରିଦେଇଥିବା, ତାର୍ ଲାଗିନ୍ ଆମେ ନି ଗଲୁ, ଲେଟ୍ ହେଇଗଲା। ତ ଏଟା ଦେଖୁନ୍, ଆମ ଖେତ୍ ଗିରା ଥି କେନ୍ତା ଜୁତଉଛନ୍, ଟ୍ରାକ୍ଟର ବୁଲୁଛେ, ଆମେ ବି ଜୁତେଇକିରି ସରାଲୁ। ବାକି ଆଉ କେତେଟା ଖେତ୍ କେତେ ଅଛି। ତ ଏତ୍କି ନ ଭିଡ଼ିଓ ବନେଇଛେଁ। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। Thank you.